ହାୟ ମୋର ମୁନୁଷମାନେ, ତମର କଲା କଲା ବଧିଆ କେଲା ଲେଖେ ବାଣ୍ଡକେ ନମସ୍କାର। ଆରୁ ମୋର ଏନ୍ତି ପୁଦି ଧରିଥିବା ବାଲିକେ ଲାଇକ୍ ସବସ୍କ୍ରାଇବ କର ଗୋ ଭନ, ଖାଇବ ମିଠା ପାନ୍, ମୋର ପୁଦିକେ ଚାଟି ଛାଟି ଗେହେବନ୍। ମୁଇଁ ତମର ବାଣ୍ଡକେ ଧରି ଚୁହିମିନ। ଆରୁ ମୋର ଷ୍ଟୋରି କହୁଛେ, ଶୁନନୋ, ଡ୍ରାଇଭର ଆରୁ ମାଲିକର ଟୁକେଲ ଗିହାଗୁହି। ଦୁଇ ଶୁନ୍, ମୁ ଗୋଟେ ମାଲିକର ଟୁକେଲ। ଆମର ଘରେ କାର ଗାଡ଼ି, ଟ୍ରାକ୍ଟର ଗାଡ଼ି ଅଛେ ଆରୁ ଆମର କପଡ଼ା ଦୋକାନ ଅଛେ ଯେ। ଦିନେ ଟ୍ରାକ୍ଟର ଡ୍ରାଇଭର ଆଇଲା ଆରୁ ଡାକିଲା ଯେ ମୁଇଁ ବାଥରୁମରେ ଖାଧୁଥିଲି ଆରୁ ଡାକିଲି, ମେଡମ ଅଛ କେ, ଟ୍ରାକ୍ଟର ଚାବି କହେଲା ଯେ ମୁଇଁ ହରବରେ ଲେହେଙ୍ଗା ପିନ୍ଧିକରି ଚାବି ଧରିକରି ଆଇନି। ଲେହେଙ୍ଗା ତିନି ଲେହେଙ୍ଗାକେ ଦାତେ ଚାବି କରି ହାତେ ଗାଡ଼ି ଚାବି ଧରିକରି ଆଇନି ଆରୁ ଧର ଗାଡ଼ି ଚାବି କହେନି ଯେ ମୋର ଲେହେଙ୍ଗା ଖୁଲିଗଲା ଯେ ମୁଇଁ ପୁରା ନବଗଲା ହେଇଗନି ଯେ ଡ୍ରାଇଭର ମୋର ପୁବି ଆରୁ ଦୁଦୁକେ ଦେଖିକରି ଗାଡ଼ି ଚାବି ଧରିକରି ଭାଗିଗଲା ଯେ ମୁଇଁ ବି ଲାଜେ ଲାଜେ ଭାଗିଗନି ଘର ଭିତରକେ ଆରୁ ଚଡ଼ି ବଡ଼ିସ୍ ପିନ୍ଧିକରି ରେଡି ଚାରି ରେଡି ହେନି ଆରୁ କଲେଜ ଗନି। ଆରୁ କଲେଜରେ ନାଇଁ ପଢ଼ିନା, ସେ ଡ୍ରାଇଭରର କଥା ଭାବି ଭାବି କରି କଲେଜରୁ ଆଇନି ଆରୁ ପଲନଗରେ ଶୁଇକରି ଭାବିନି ଡ୍ରାଇଭର ସାଙ୍ଗେ ଗେହି ହେମି ବଲି ଭାବିନି। ଆରୁ ବେଲ୍ ବୁଡ଼ିଗଲା ଯେ ମା ଆର ବାପା ଆଏଲେ ଦୁକାନରୁ ଆରୁ କହେଲେ, ନାନୀ, ଆମେ କାଲକେ ଘାଗୋଟେ ଯିମୁ ଯେ ଏକ ଦିନ ଦୁକାନରେ ପାଞ୍ଚ ଦୁକାନରେ ଥିବୁ କହେଲେ ଯେ ମୁଇଁ ହାହ ବାପା କହେନି ଆରୁ ଖାଇକରି ଶୁଇକରି ଆରୁ ସକାଲ ହେଲା ଯେ ମା ବାପା ଗା ଗଲେ ଯେ ଡ୍ରାଇଭର ଆଏଲା ଆରୁ ଚାବି ମାଗିଲା ଯେ ମୁଇଁ ଡ୍ରାଇଭରକେ ତମର ଫୋନ ନମ୍ବର ଦିଅ କହେନି ଯେ ଡ୍ରାଇଭର ଫୋନ ନମ୍ବର ଦେଲା ଯେ ମୁଇଁ ଗାଡ଼ି ଚାବି ଦେନି ଆରୁ ମୁଇଁ ଦୁକାନକେ ଗନି ଯେ 10 ବାଜା ଯେ ମୁଇଁ 6 ଯେ ମୁଇଁ ଡ୍ରାଇଭରକେ ଫୋନ କନି ଆରୁ ହେଲୋ କନି ଯେ ଡ୍ରାଇଭର ହ ହେଲୋ କହ, କିଏ ହେ କହେଲା ଯେ ମୁଇଁ କହେନି ତମର ମାଲିକର ଟୁକେଲ ହେ କହେନି ଯେ ଡ୍ରାଇଭର ନାଇଁ ଡରେ ହେ ପିଲା, ବେଶୀ ଲୋକକେ ପଟାସି ଆରୁ ଗେହେସି ବି ମୁଇଁ ଜାନିଛେ, ଲୋକମାନେ କହେସନ୍ ଯେ। ପିଲା କହେଲା, ତମେ କେ ଭଲ ପାଏସି କହେଲା ଯେ ମୁଇଁ ତୋ ଭାବୁଛେ ନା। 7 ହେ ପିଲାକେ ମନା କଲେ ଆରୁ ମତେ ଗେହି ହେବାର ଟାଇମ ନାଇଁ ମିଲେ ବୁଆ ଯେ ହ ହ, ମୁଇଁ ବି ଭଲ ଅଛେ କହେନି। ଆରୁ ସେ ପିଲା କହେଲା, ଆଜି ଭେଟି ପାରବ କେ କହେଲା ଯେ ମୁଇଁ ଭାବିନି ସତ କଥା ବୁଆ, ମା ବାପା ବି ଆଜି ନାଇଁ ଆସନ ଆର ମତେ ବି ତୋ ଘରରୁ ବାହାରକେ ନାଇଁ ଯାଇଦିଅନ୍ ଭାବିନି ଆରୁ ହ ହ, ଆଜି ମା ବାପା ନାଇଁ ନା ଆମର ଘରକେ। 8 ଆଏବ କହେନି ଯେ ପିଲା ତୋ ହ ଆଏମି, କତେ ବଜି କହେଲା ଯେ ମୁଇଁ 11 ବଜେ ଆଏବ୍ କହେନି ଯେ ବେଳ ବୁଡ଼ିଲା ଯେ ଘରକେ ଆଇନି ଯେ 11 ବାଜଲା ରାତି ଯେ ପିଲା ଫୋନ କଲା, ଯିମି କେ କହେଲା ଯେ ହଁ ଆସ କହେନି ଯେ ପିଲା ଆଏଲା ଆରୁ ଗେଟ୍‌କେ ବନ୍ଦ କିରିଦେଲା ଆରୁ କହେଲା, କାୟ ପୁଦି ଦୁଦୁ ଧରିଛ? ମୁଇଁ ତୋ ହେଦିନେ ତମର ଦୁଦୁ ଦେଖିକରି ନ ମୁଇଁ ମୁଠି ମାରିଦେନି କହେଲା ଆରୁ ମତେ ବୁହିନେଲା ଆରୁ ପଲଙ୍ଗତି ଶୁଆଲା ଆରୁ ମର ନାଇଟିକେ ଚଡ଼ିକେ ବଡ଼ିସ୍‌କେ ଖୁଲିଦେଲା ଆରୁ କିସ୍ କରି କରି ପୁଦିକେ ଆଙ୍ଗିଟିତି ଖାଛି ଖାଛି ରେତୁଠାଏ ଯେ ମୁଇଁ ଆରୁ ସହି ନାଇଁ ପାରୁଥାଇ ନା ଯେ କହେନି, ମତେ ତମର ବାଣ୍ଡରେ ଗିହନା କହେନି ଯେ ପିଲା ହ ହ କଲା ଆରୁ ତାର ବାଣ୍ଡରେ ତେଲ ଦେଲା 10 ଆରୁ ମର ପୁଦିରେ ଥୁକି କରି ଚାଟି ଚାଟି କରି ମତେ ଆର ଶେଷ କରିଲା ଯେ ମୁଇଁ ଆରୁ ନାଇଁ ଚାଟନାକ, ଗିହନା କହେନି ଯେ ପିଲା ହ ହ କଲା ଆରୁ ତାର ବଡ଼ ବାଣ୍ଡକେ ମର ଛୋଟ ପୁଦି ଧରି ପେଲି ଦେଲା ଯେ ମୁଇଁ ମୋମୋ ମୋମୋ ବୁଆ ଗୋ ହେଇଗନି ଆରୁ କିସ୍ କନି, ସେ ଖାଛି ଖାଛି ଗେହୁଥାଏ କେ ମୁଇଁ ପର ପର ପାଡ଼ି ପକାନି ଆରୁ ମତେ ଶୁଆତ ଲାଗୁ 11 ଲାଗୁଥାଏ ଯେ ମୁଇଁ ଆର ଖାଚ ଆର ଖାଚ କହେନି ଯେ ପିଲା ବି ଦୁଦୁକେ ଚୁହି ଚୁହି ଚିପି ଚିପି ଖାଛି ଖାଛି ଗେହେଲା ଯେ ମର ଫୁସି ପଚୁକ ପୁଚୁକ ବାହାରିଲା, ପିଲାର ଫୁସି ବି ବାହାରିଲା ଯେ ଠାର ତିମି ଥର ଖାଛି ଖାଛି ଗେହେଲା ଆରୁ ଆମେ ମା ବାପା ବାଗଲେ ଗିହା କଚା ହେସୁ, ତମର ବି ଡ୍ରାଇଭର ଅଛେ ବେଲେ ଗେହି ହେବ, ଡ୍ରାଇଭର ବାଣ୍ଡ ବଳଥିସି।